ଦେଲେ ପିଲା ରାଧିକା। ଆର୍ ବି କହେସନ୍ ପିଲା ରାଧା, ଆର୍ ଢୁଲିଆ ଗାର୍ ସଙ୍ଗେ ବନେଇ କରି ହଉଛେ ବା। ଆରେ ଶୁଣ ତ। କେଁ ହେଲା ଗୋ ମାମୁ? ତମେ କେ ତମର କେନ୍ତା ତିନିଟା ହେଲା? ଆରେ ତମ ନିନିଟା କେନ୍ତା ଦୁଇଟା ହେଲା? ମାମୁ ଗୋ, ରାଧା କେନ୍ତା ଦୁଇଟା ହେଲା ବୋଲୁଛ? ହଁ। ରାଧିକା କେନ୍ତା ତିନିଟା ହେଲା ବୋଲୁଛ? ତିନିଟା ହେଲା। ରାଧା ଏବଂ ରାଧିକା ମଧ୍ୟରେ ପାର୍ଥକ୍ୟ କାଣା ଅଛି ପିଲା? ଗୁଟେ ଲମିଗଲା। ହଁ। ରାଧିକା ଲମିଗଲା ଗୁଟେ। ହଁ। ରାଧା ଗୁଟେ ଛୋଟ ପଡ଼ିଗଲା। ସତେ କେ? ହଁ, ଏଇଟା ଟିକେ, ହଁ, ଗୀତ ମାଧ୍ୟମରେ ମତେ ଟିକେ ଭଲ କରି ବୁଝେଇ ଦେବ। ଏ ବୋଉ, ମାମୁ ଘରେ କହୁଛନ୍, ସେଟା ପଦ ଆକାରେ ଟିକେ ବୁଝେଇ ଦିଅ। ତାହେଲେ ବୁଝବ ଗୋ ମାମୁ। ହଁ। ସତେ କେ? ତାହେଲେ ନି ବୁଝାବୁ ତ। ଯେ କେନ୍ଟା ବୁଝେଇ ଦେମି ବୋଇଲ? ତାହେଲେ ତିନିଟା। ତିନିଟା ବୁଝେଇ ଦେମି। ହେନ୍ତା ହେଲେ ବୁଝେଇ ଦଉଛେ ଗୋ ମାମୁ, ଶୁନ। ତାରପରେ ଯେନ୍ଟା କମିଟିର ଆଜ୍ଞା ମାନେ କହିଛନ୍ କହିଦେମି, ହେଟା ବି ବୁଝେଇ ଦେମି। ମାମୁ ଗୋ, ଆଗୋ ରା ଅକ୍ଷରେ ଗୋଳ କାପୁରେ ରାସ ଲାଗିଛି। ଏ ମାମୁ ଗୋ, ରାସ ଲାଗିଛି। ଆଗୋ ରା ରା ବୋଲିନ, ଆରେ ମାତା ଗର୍ଭେ ନ ଗୋ, ଜୀବ ଜପୁଛି। ଆଗୋ ରା ରା ବୋଲିନ, ମାତା ଗର୍ଭେ ପିଲା ଜୀବ ଜପୁଛି। ମାମା ଗୋ, ଯେତେବେଲେ ଗୁଟେ ମାତାଙ୍କର ଗର୍ଭରେ ଗୁଟେ ଶିଶୁ ଥିସନ୍, ସେତେବେଲେ ସେ ମାତାଙ୍କର ଗର୍ଭରେ ଥାଇକିରି କାଣା କହେସନ୍ ଜାନିଛ ପିଲା? ହେ ସୃଷ୍ଟିକର୍ତ୍ତା, ହେ ଜଗତ ପିତା, ହେ ଜଗତ ମାତା, ମତେ ଇ ସୃଷ୍ଟିକେ ଆନ ପ୍ରଭୁ, ମତେ ଇ ସୃଷ୍ଟି ନୀତି ନିୟମ ସବୁ ଶିଖ। ମୁଇଁ ସୃଷ୍ଟିର ଭଲ ମନ୍ଦ ଦେଖମି, ଭଲ ମନ୍ଦ ବୁଝମି, ଭଲ ମନ୍ଦ ଶିଖମି। ଯେତେବେଲେ ସୃଷ୍ଟିକେ ଆନମି ପ୍ରଭୁ, ଖାଲି ହରି ନାମ ଜପୁଥିମି। ସକାଲେ ସଞ୍ଜ ବେଲେ ସବୁବେଲେ ତମର ନାଁ ଗାଇମି ବସନ୍। ଯେତେବେଲେ ସୃଷ୍ଟିକେ ଆଏସନ୍, ହେତେବେଲେ କାଣା ଜପସନ୍ ବା? ନନୀ ଲୋ, ଇ ମାନବା ଗୁଟେ ଏନ୍ତା ମଣିଷ, ଏନ୍ତା ଜାତି ଯେ, ଇମାନେ ଯେତେବେଲେ ସୃଷ୍ଟିକେ ଆସନ୍, ସୃଷ୍ଟିକେ ଆସଲା ପରେ ସବୁ କିଛି ଭୁଲି ଯାଏସନ୍। ସତେ? ହଇଲ ନନୀ, ଆଗୋ ରା ଅକ୍ଷରେ ଗୋଳ କପୁରେ ରାସ ଲାଗିଛି, ମାମୁ ଗୋ ମୋର ରାସ ଲାଗିଛି। ଆଗୋ ରା ରା ବୋଲିନ ମାତା ଗର୍ଭେ ଗୋ ଜୀବ ଜପୁଛି। ରା ରା ବୋଲିନ ମାତା ଗର୍ଭେ ଗୋ ଜୀବ ଜପୁଛି। ମାମୁ ଗୋ, ରାଗରେ କାଣା ଆସଲା ପିଲା? ଆଗୋ ଧି ଅକ୍ଷରେ ଧ୍ୟାନରେ ସାର ଦିଅନ୍ତି ତପି ତପରେ। ତାଥି ନିଖିଟା ବାକ୍ୟ କ୍ଷମତା, ତାଥି ନାଥିନୀ ମା ଶବଦ ସୁରେ, ତାଥି ନାଥିନୀ ମା ଶବଦ ସୁରେ। ଆଗୋ ଧି ଅକ୍ଷରେ ଧ୍ୟାନରେ ସାର ଦିଅନ୍ତି ତପି ତପରେ। ତାଥି ନିଖିଟା ବାକ୍ୟ କ୍ଷମତା, ତାଥି ନାଥିନୀ ମା ଶବଦ ସୁରେ, ତାଥି ନାଥିନୀ ମା ଶବଦ ସୁରେ। ତମେ ରାଧିକା ପଚରିଥିଲ। ହଁ, ହଁ। ହେଲା କାଁ ବୋଲୁଛେ? ଅଛେ ତାଲି। କାଣା ରହେଲା? ଅଛେ ତାଲି, ନି ଜାନବା କେନ୍ତା ବୁଝେଛ ନା? କାଣା ଗୋ? ହେ ଚାରି ଯୁଗରଟା। କାଁ ବୋଇଲ? ଚାରି ଯୁଗରଟା ଅଛେ ତାଲି। ଚାରି ଯୁଗର କାଣା ପିଲା? ନି ଜାନବା? ସତ୍ୟ, ତ୍ରେତୟା, ଦ୍ୱାପର, କଲି। ହଏ। ହଁ, ହଁ, ହେଟା ଅଛେ ତାଲି ବୁଧ। ଯେ ହେଟା କହିଦେଲେ ହେବା? ପହଲା କୁହ ତ। ମାମୁଁ ହୁଅ। ହେନ୍ତା ହେଲେ ସତ୍ୟ, ତ୍ରେତୟା ଏବଂ ଦ୍ୱାପର ଆର୍ କଲି ଚାରି ଯୁଗର କେନ କେନ ଅବତାରରେ କେନ ରୂପରେ ଜନ୍ମ ହେଇଥିଲେ ଯେ କହିଦେମି। ହଁ, ହଁ। ସତେ କେଁ? ଯେ ହେଟା କହିଦେଲେ ଆମକୁ ନେଇ ଛାଡ଼ବ ପିଲା। ହଁ। ସତେ କେଁ ମାମୁଁ? ଯେ ନା ଗୋ ମାମୁଁ, କମିଟିର ଆଜ୍ଞା ମାନେ କ୍ୱାର୍ଟରକେ ଯାଇକରି ଫରମାଇଶ କରିଛନ୍। ହଁ, ହଁ। ତାଙ୍କର ଫରମାଇଶ ପୁରା କରିବା। ଭଲ୍ ଯଦି ପାଉଛୁ, ଧନରେ ଭଲ୍ ପାଉଥିବୁ। ମୋର୍ କସମ୍ ଖାଇଛୁ, କେବେ ଧୋକା ନାଇଁ ଦେବୁ। ମୋରା, ଏ ମୋରା ରେ। ଆଇନେ ମିହେକେ ଜାନୁଥିବୁ। ହେ ମୋରା, ମୋରା ରେ, ଖାଇଲେ ହେତେ ଜାନୁଥିବୁ। ଆଜି ଦିନିଆ ଜିତୁ ଭାଇ, ପ୍ରୀତି କରି ହା ଛାଡ଼ି ନାଇଁ ଯିବୁ। ଏ ସୂର୍ଯ୍ୟ, ତୁଇ ମୋର୍ ଜୀବନ ଥି ସପନ ଥି ଅଛୁ ରେ ରହିଥିବୁ। ଏ ମୋରା, ମୋରା ରେ। ଆଇଲେ ଏତ୍କେ ଜାନୁଥିବୁ। ତୋର୍ ପିରତିକେ ଭୁଲି ଗଲି ନା, ଧନର୍ ପିରତିକେ ଭୁଲି ଗଲି ନା। ତୋର୍ କଲିକେ ଆର୍ କେଦେ ଯିମି। ଯେନ୍ ମୋର୍ ଫଟୋ ଯେନ୍ ଅଛେ ହେଟା? ତୋର୍ ଫଟୋକେ ମୁଇଁ ଚିରି ଦେଲି ନା, ତୋର୍ ଫଟୋକେ ମୁଇଁ ଜାଲି ଦେଲି ନା। ଦେଖୁଛ ଗୋ ମାମୁଁ। ତୋର୍ କଲିକେ ଆର୍ କେଦେ ଯିମି। କାଁ କରି ଜାନିଛ? କାଁ କରି? ଏ ପାଗଲ କଲା ରେ, ମତେ ଫସେଇ ଦେଲା ରେ। କେତେବେଲେ? ଏ ପାଗଲ କଲା ରେ, ଧନକେ ଫସେଇ ଦେଲା ରେ। ନିଜେ ଫସି ଯାଇଛେ। ସପନେ ମୋର୍ ଆସି ନିଶା ରାତି ଚୁରେଇ। ବୁଆ, ହେଟା କାଁ ଗୋ? ଆରେ ତୋର ପସରା ଟିକେ ଦେଖୁ ବୋଲୁଛେ। ଏ ମାମୁ, ମୋର ପସରା ଟିକେ ଦେଖୁ, ଦେଖ। ବୁଆ, ତୋର ପସରା ତ ପୁରା ଚକଚକେ ଯାଉଛେ ଗୋ। ସତେ କେଁ? ଏ ଗୋ, ଆମର୍ ଇ ଦଲଦଲି ଗାଁ ଥି ଏକ ନମ୍ବର ପସରା ନନୀଟା। ଓଏ, କୋନେ ଚଲୁଛେ? ନନୀର ଆଗାଡୁ ଦେଖବ ଯେନ୍ତା, ପଛାଡୁ ବି ଦେଖବ ହେନ୍ତା। ମାମୁ ଗୋ, ନନୀ ହଉଛନ୍ ବମ୍ବେଇ ଲଡୁ। ହଁ। ଖାଇବ ତ ପସ୍ତାବ, ହଁ। ନାଇଁ ଖାଇବ ତ ମୁଡ୍ ଠେସି ହେବ। ଓଏ। ହେଟା ବି ପସ୍ତାବ, ଚିଆଲା ବଲବ। ଜିନା ଗୋ, ହେଲା ଭାଇ ଗୋ ପିଲା। ନାଇଁ, ନାଇଁ, ମତେ ନି ହେଲା, ନି ହେଲା ଲାଗୁଛେ। ନେ ହେଲା, ନେ ହେଲା ବାଗି ଲାଗୁଛେ। ବୋଲେ କେନ୍ତା କଲେ ହେଲା, ହେଲା ବାଗି ଲାଗବା? କେତେବେଲେ ହେଲା, ହେଲା ବୋଲ ତ। ମା ଯେତେବେଲେ ବି ଦେଖବ, ନି ହେଲା। ଯେତେବେଲେ ଦେଖବ, ନି ହେଲା। ଯେ ମା ଚାରି ଯୁଗଟା ପଚରଉଛ। ସତେ କେଁ? ମାମୁ ଗୋ। ଏ ମାମୁ, ମୋର୍ ନାଁ କହିଦେଲେ ନାଇଁ ଛାଡ଼ବ। ମୋର ନାମ ରାଧା ରାଜ କୁମାରୀ। ମୁଇଁ ପରେ ଗୋପେ ସତୀ ସୁନ୍ଦରୀ। ମୋର ନାମ ରାଧା ରାଜ କୁମାରୀ। ସବୁ ଗାଏମା। ଆଗୋ ଶ୍ରୀ ସତ ଯୁଗରେ ଜାଣ, ଆରେ କ୍ଷୀର ସମୁଦ୍ରେ ଜନମ। ଆଗୋ ବରୁଣ ମୋହର ପିତା ତାଙ୍କ କୁମାରୀ। ହେ ଦୁହିଟାକେ ମିଶେଇକେ ଧର। ଆଗୋ, ଆଗୋ ଶ୍ରୀ ସତ ଯୁଗରେ ଜାଣ, ମୁଇଁ କ୍ଷୀର ସମୁଦ୍ରେ ଜନମ। ଆରେ ବରୁଣ ମୋହର ପିତା ତାଙ୍କ କୁମାରୀ। ମୋର ନାମ ରାଧା ରାଜକୁମାରୀ। ଆଗୋ ମାମୁ, ହେନ୍ତା ଯିବ। ମୋର ନାମ ରାଧା ରାଜକୁମାରୀ। ମୁଇଁ ପରେ ଗୋପେ ସତୀ ସୁନ୍ଦରୀ। ମୋର ନାମ ରାଧା ରାଜକୁମାରୀ। ଶ୍ରୀ ସତ ଯୁଗରେ ଜାଣ, କ୍ଷୀର ସମୁଦ୍ରେ ଜନମ, ବରୁଣ ମୋହର ପିତା ତାଙ୍କ କୁମାରୀ। ବରୁଣ ପିତା ମନେ ଗଙ୍ଗା ମାତାକୁ ଦେଲେ, ତେଣୁ କରି ଗଙ୍ଗାଙ୍କର କୁମାରୀ। ଲକ୍ଷ୍ମୀ ବୋଲି ନାମ ଦେଲେ ମୋହରି। ଲକ୍ଷ୍ମୀ ବୋଲି ନାମ ଦେଲେ ମୋହରି। ମୋର ନାମ ରାଧା ରାଜକୁମାରୀ। ମୁଇଁ ପରେ ଗୋପେ ସତୀ ସୁନ୍ଦରୀ। ମାମୁ ଗୋ, ସତ୍ୟ ଆସ୍ଲେ କେନ୍ ଯୁଗ ଆସ୍ବା? ସତ୍ୟ ଗଲେ ତ୍ରେତୟା ଆସ୍ଲା। ଆଗୋ, ସତ୍ୟ ଗଲେ ତ୍ରେତୟା ପିଲା। ଆଗୋ ତ୍ରେତୟା ଯୁଗରେ ଜାଣ, ଭୂମିରୁ ହେଲି ଜନମ। ତ୍ରେତୟା ଯୁଗରେ ଜାଣ, ଭୂମିରୁ ହେଲି ଜନମ। ଜନକ ମୋହର ପିତା ତାଙ୍କର କୁମାରୀ। ତ୍ରେତୟା ଯୁଗରେ ଜାଣ, ଭୂମିରୁ ହେଲି ଜନମ। ଜନକ ମୋହର ପିଲା। ଇହାଦେ ଆସଲା ମାମୁର ଦୁଆର ଘର। ସବୁ କହବ ଦୁଆର ଘର ନି ବଲବ। ହେନ୍ତା ନି ବଲବ। କାଣା କହିଲି ଲୋ? ମାମୁଁ ଗୋ। ଦ୍ୱାପର ବଲବ। ଆମ ନନୀ ଦୁଆର ଘର ନି ବଲବାର ପିଲା। ହଁ। ଆମ ନନୀ ବଏଲେ ଦ୍ୱାପର ଯୁଗ ଆସଲା ବୋଲି। ହଁ, ମତେ ହେନ୍ତା ହେନ୍ତା ଲାଗଲା ତ। ହେଟା କାଣା କହିଲି? ହେଟା ତୁମର ବାପର ଆଏ କହିଲି। ବାପର ନୁହେଁ, ହେଟା। ଛି ଗୋ ମା, ଦ୍ୱାପର। ବାପର ନି ସେ। ଦ୍ୱାପର। ଦ୍ୱାପର ଯୁଗ ଆସଲା। ଏ ବୋ, ମୋର୍ ଜିଭ୍ ଟିକେ ଲଟକି ଯାଉଛେ। ଏ ମା, ହେ ଜିଭ୍ ଟିକେ ଏଥର ଛେଦେ କରମା ତ ନା ଟିକେ। ଆଗୋ ମାମୁଁ। ଇଥର ଆନବ ତ ଗୁଟେ ସେ ଗଏଁତିଟେ, ଏ ନନୀର ଜିଭ୍ କେ କୁଡ଼ି ଦେମା। ଗଏଁତିରେ କୁଡ଼ମା ଭଲ ଗୋ। ହଏ ଗୋ, ଫାଲେ ଏନ୍ତା ଉଠାମା ତ ଛାଡ଼ି ଦେମା। ହେଇ! ସତେ ଗୋ ମାମୁଁ। ହଁ, ହଁ। ମାମୁଁ ଗୋ। ଆଗୋ ଦ୍ୱାପର ଯୁଗରେ ଜାଣ, ପଦ୍ମରୁ ହେଲି ଜନମ। ଦ୍ୱାପର ଯୁଗରେ ଜାଣ, ପଦ୍ମରୁ ହେଲି ଜନମ। ବୃଷଭାନୁ ମୋର ପିତା ତାଙ୍କ କୁମାରୀ। ବୃଷଭାନୁ ମତେ ଦେଲେ, ଚଞ୍ଚଳା ମାତାଙ୍କୁ ଦେଲେ, ତେଣୁ କରି ଚଞ୍ଚଳା କୋଟି କୁମାରୀ। ରାଧା ବୋଲି ନାମ ଦେଲେ ମୋହରି, ରାଧା ବୋଲି ନାମ ଦେଲେ ମୋହରି। ମୁଇଁ ପରା ଗୋଟେ ସତୀ ସୁନ୍ଦରୀ, ମୋର ନାମ ରାଧା ରାଜକୁମାରୀ। ଆଗୋ ମାମୁଁ, ଇହାଦେ ଆଇଲା କଲି। ଆଉ ମାମୁଁକେ ଦେମି ଇନ ବଲି। ସତେ ଗୋ। ଶୁଣ ତ, ଯଦି ବଲି ଯଦି ଦେବ, ବାଉରି। ଇ ଦଲଦଲି ଗାଁ ପାଖେ ନି ଦେବ ଗୋ। କାଁ ହେଲା ଯେ? କାଁ ହେଲା ବୋଇଲେ କହେମି। କାଁ ହେଲା ଯେ ଗୋ? ମତେ ଯଦି ବଲି ଯଦି ଦେବ, ହଁ। ହେଲେ ନିରାପଦ ଜାଗାରେ ଦେବ ପୁତ। ନା ଗୋ ମାମୁଁ। ହେନ୍ତା ନିରାପଦ ଜାଗା ତ ଆମର ଦଲଦଲି ଗାଁରେ ନାଇଁ ନ। ଅଛି। ବିଲକୁଲ ନାଇଁ ନ। ଇ ମୁଡୁ ସେ ମୁଡୁ ସବୁ ଗହଲ ଅଛି। ଶୁଣ ତ, ହେ ବାଟେ ଯେନ୍ ପୁଲିଆ ଯେନ୍ ନି ଅଛେ ଗାଁ। ହଁ। ହେ ପୁଲିଆରେ ଦେବ ବୋଇଲେ ଭଲ ଲାଗ୍ବା କି ହେନି ଦେଖ। ଆଗୋ। ହେନେ ନେ ମୁଇଁ ଜାଗାଟେ ଦେଖିଛେଁ। ଆମେ ଯେନ ରହୁଛୁଁ, ତାର୍ ସାଇଡ୍ ଆଡେ ଛିନା ହେଇଛେ, ଖାଲି ଗାଡ଼ିଟେ ଅଛେ। ହେ ମା। ହେ ଗାଡ଼ି ତଲେ ତ ଆମକେ ବଲି ଦେଇଦେଲେ କିଏ ଶୁନି ପା। ଶୁଣ ତ, ଇନେ ଯଦି ଦେଖବେ ବୋଇଲେ ନି କହନ, ତମ ନାଁରେ ପୁରା କେସ୍ ବି ହେବା। ଏ ମାମୁଁ, ତତେ କାଁ କରମି? ହେନ ନେମି ତୋର ରକ୍ତି ଭଜାକେ ଖାଇଦେମି। ରକ୍ତି ଭଜା? ଆଗୋ। ଏ ରକ୍ତି ଭଜା ହଜମ କରି ପାରବ? କାଁ ବୋଇଲ? ଏ ରକ୍ତି କରବେ ପରେ। ଏ ମାମୁଁ, ତୋର କଲିଜା ବି ଭାଜିକରି ଖାଇଦେମି। ଆମର ନି ମନେ ଖାଏସନ୍। ହେ ମା, ହେତିର୍ ଲାଗି ମୁଇଁ କହୁଛେଁ, କେନ୍ ପୁଲିଆରେ ଦେବ, ନହେଲେ କେନ୍ ଫସା ମାମୁଁ ଗୋ। ଆଗୋ ଏ କଲି ଯୁଗରେ ଜାନ। କାହିଁ ଛି ଜିନିଷ? ଆଗୋ ନେପାଳ ମଠରେ ପୁଣ ବୃନ୍ଦାବତୀ ମୋର ନାମ।